ଷ୍ଟାର ଟପଟା କେନ୍ତା ଦିଶୁଛି ଦେଖ। 8500। ମାତ୍ର? ମାତ୍ର 8500। ପୁରା ହୋଲସେଲ ପ୍ରାଇସ୍। ପୁରା ହୋଲସେଲ ପ୍ରାଇସ୍। ଇଟା କହେଲେ ପରେ 30, 31 ତାରିଖ ଯାଏ। ଇ ରେଟ୍ ରେ ପାଇବେ। ଇ ରେଟ୍ ରେ ହିଁ ପାଇବେ। ଏଠି ଦେଇକରି କହୁଛେ, ଇ ଶାଢ଼ୀ କେ ଯଦି ଆଇନ ଦେବେ, ଷ୍ଟାଣ୍ଡାର୍ଡ ବର୍ଡର ଯେତ୍କି ରେଟ୍ ରେ ମିଲୁଛେ, ହେ ରେଟ୍ ରେ ଆଇନ ଦେବେ ବେଲେ ହାରି ଦେମି ଶାଢ଼ୀ। ଲେକିନ୍ ଇ ଶାଢ଼ୀ ମୁଇଁ କହୁଛେ, ମୁଇଁ ଯେନ୍ ରେଟ୍ କହେମି, ସେ ରେଟ୍ ରେ ଆପଣ କାହିଁ ବି ନା କିଏ ଦେଇ ବି ନା ପାରନ୍। କିଏ ଦେଇ ବି ନା ପାରନ୍। ଅର୍ଚନା ପାଢ଼ୀ ଯେନ୍ ପିନ୍ଧିଥିଲେ। ଅର୍ଚନା ପାଢ଼ୀ ଯେନ୍ ପିନ୍ଧିଥିଲେ। ଏଇଟା ପୁରା ଅରିଜିନାଲ ସେଇ ଶାଢ଼ୀ ନା? ଅରିଜିନାଲ ପୁରା ସେଇ ଶାଢ଼ୀ ଦେଖୁନ୍। ଏଇଟା ହିଁ ଗୁଟେ ମାତ୍ର ଦୋକାନ ରେମଣ୍ଡା ଗାଁ। ଦେଖୁନ୍। ନୁ ଆପଣ। 6500 ରେଟ୍। 6500 ଟଙ୍କା। ଦେଖୁନ୍, ମାର୍କେଟ ରେ 7-8 ହଜାର ନା ଦେଲେ କାହିଁ ନା ମିଲେ, ଲେକିନ୍ ଦେଖୁନ୍, ରେମଣ୍ଡା ଗାଁରେ ଯେହେତୁ ବୁନକର ଗାଁ, ଆପଣଙ୍କୁ 6500 ମିଲୁଛି। ଦେଖୁନ୍, ସମ୍ବଲପୁରୀ ଶାଢ଼ୀ। ଭାଇରାଲ ଡିଜାଇନ ଏଇଟା। ଭାଇରାଲ ଡିଜାଇନ ଯେନ୍ଟା ଦେଖୁନ୍, ସିଙ୍ଗଲ ସପ୍ତା ପେପର ବର୍ଡର ଥାନ। ଦେଖୁନ୍। ଏ ଦେଖୁନ୍, ଆଞ୍ଚଲ ବି ସପ୍ତା ଅଛେ। ଆଉ ବଡି ରେ ବି ବଡିରେ ଦେଖୁନ୍। ସପ୍ତା ଅଛେ ଦେଖୁନ୍, କେତେ ବଢିଆ ଲାଗୁଛେ। ଏଟାର ରେଟ୍ ଆସବା 5000। ମାତ୍ର? ମାତ୍ର 5000। ଡିଜାଇନ ଥାଇକରି ଆପଣ ଏଇଟା 4000 ରେ ଆସବା। ମାତ୍ର? ମାତ୍ର 4000 ରେ ଆସବା, ଫିର ସେଟା ସପ୍ତା ଥାଇ କରି। ସପ୍ତା ବି ଥାଇ କରି, କଲରଫୁଲ। ଥାନ ରେ ଦେଖୁନ୍। ପେପର ବର୍ଡର ଥାନ ଦେଖୁନ୍, ନବକୋଠି। ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଏ ଦେଖୁନ୍। ଆଉ ବଡି ଏଇଟା ବିଲ୍ 4100। 4100 ଟଙ୍କା ଦେଖୁନ୍। ବହୁତ ବଢିଆ ଲାଗୁଛେ। 2300 ପଡବା। ମାତ୍ର 2300 ଟଙ୍କା। 2300। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍, 2300 ଟଙ୍କାରେ। ଯେନ୍ଟା ଆମେ କୁହାଥିଲା 10 ତାରିଖ ନୁ ଆମର 30 ତାରିଖ ଯାଏ ମହାସେଲ ଚାଲିଛେ। ମହାସେଲ ଚାଲିଛେ। ସେ ରେଟ୍ ରେ ହିଁ ଦିଆଯିବା 30 ତାରିଖ ଯାଏ। 30 ତାରିଖ ପରେ ସେଟା ରେଟ୍ କେନ୍ତା ହେବା ସେଟା ପରେ ଜଣାଯିବା। କହି ନା ହୁଏ, ବାକି କହି ନା ହୁଏ। ଇହାନି ଯେନ୍ ରେଟ୍ ଦିଆଯିବା। ଇହାନି ଯେନ୍ ରେଟ୍ ଚାଲୁଛେ, ପୁରା ହୋଲସେଲ ରେଟ୍, ପୁରା ଚିପ୍ସ ରେଟ୍ ରେ ଦିଆଯିବା। ଚିପ୍ ପ୍ରାଇସ୍ ରେ ମିଳିବା, ଯେନ୍ଟା ଧୁକୁର ପୁଚୁର ହଉଥିବେ, ନେମି କି ନା, ନେମି କି ନା ଭାବୁଥିବେ କି ନି? ହଁ। ଏଇଟା ଦେଖିଦେଲା କି ଶୁଣିଦେଲା କି ପୁରା ଘିନବାର ମନ ଲାଗି। ପୁରା ଘିନବାର କେ ହିଁ ମନ ଲାଗବା। ତ ଆଜି ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜ ର ଆଉ ଗୁଟେ ନୂଆ ଭିଡିଓ କେ। ଆଉ ବର୍ତ୍ତମାନ ଫେର୍ ପହଞ୍ଚିଲୁ ରେମଣ୍ଡା ଗାଁର ବହୁତ ହି ଜଣାଶୁନା, ବହୁତ ହି ସମ୍ବଲପୁରୀ ଶାଢ଼ୀ ଫେମସ୍ ସେଲର, ଯେନ୍ଟା କି ହେଲା ଗୁଲଶନ ମେହେର ଦାଦାଙ୍କର ଦୁକାନ କେ। ଆଉ ତାଙ୍କର ତ ଇହାନି ମେଗା ସେଲ୍ ଚାଲିଛେ, ଆଉ ବହୁତ ହି ଶସ୍ତା ଶସ୍ତା ଦାମ ରେ ମିଲୁଛେ, ଯେନ୍ଟା ଆଗରୁ ଯେତ୍କି ଶସ୍ତା ରେଟ୍ ଚାଲୁଥିଲା, ତାରନୁ ବି ଅଧିକା ଶସ୍ତା ରେଟ୍ ରେ ଇହାଚିନି ମିଲୁଛେ। ଆଉ ବହୁତ ହି ଚିପ୍ ପ୍ରାଇସ୍ ରେ ଆଉ ହୋଲସେଲ ପ୍ରାଇସ୍ ରେ ଆପଣମାନେ ସମ୍ବଲପୁରୀ ଶାଢ଼ୀ ମାନେ ତାଙ୍କର ଦୁକାନରୁ ଦେଖବାର୍ ଲାଗି ପାଇବେ। ଆଉ ଆଜିକା ବି ହେନ୍ତା ଖାସ୍ ଖାସ୍ କଲେକ୍ସନ୍ ଆସିଯାଇଛେ, ଯେହେତୁ ବିହା ସିଜନ୍ ଆଗକେ ଅଛେ, ତ କେନ୍ତା କଲେକ୍ସନ୍ ଅଛେ, କେନ୍ ପ୍ରାଇସ୍ ରେ ମିଲୁଛେ, ସେଟା ଆଗକେ ଦେଖବା। ତ ଭିଡିଓ କେ ବିନା କାଟିକରି ଆରମ୍ଭରୁ ଲାଷ୍ଟ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖବା, ଖାସ୍ ରେମଣ୍ଡା ଗାଁ ଗୁଲଶନ ମେହେର ଦାଙ୍କର ଦୁକାନରୁ। ମେହେର ଦାଙ୍କର ଦୁକାନ ନାଁ ହେଲା ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ଆଉ ଏଇନ ସବୁ ପ୍ରକାର ସମ୍ବଲପୁରୀ ଶାଢ଼ୀ ହୋଲସେଲ ଦାମରେ ମିଲୁଛେ। ଆଉ ନିଜେ ଓନର ହେଲେ ଗୁଲଶନ ମେହେର। ଦେଖୁନ୍, ପ୍ରପର ସବୁ ଆଡ୍ରେସ୍ ଦିଆହେଇଛେ। ଆପଣ ଯଦି ରେମଣ୍ଡା ଗାଁ ଆଉଛନ୍, ରେମଣ୍ଡା ଗାଁ ୟୁକୋ ବ୍ୟାଙ୍କର ପାଖେ ହିଁ ତାଙ୍କର ଦୁକାନ ଅଛେ। ଯଦି ବି ଆଉଛନ୍, ତାଙ୍କର ନମ୍ବରରେ ଜରୁର କଲ୍ କରବେ। ଇଆଡ଼େ ବି ଦେଖୁନ୍, କେତେ ସାରା ଶାଢ଼ୀ କଲେକ୍ସନ୍ ଅଛେ। ଏଇଟା ଦେଖୁନ୍, କଟନ ଶାଢ଼ୀର ସେକ୍ସନ, ଯେନ୍ ଜାଗାନୁ କମ୍ ଦାମିକିଆ କଲେକ୍ସନ୍ ଦେଖବାର୍ ଲାଗି ପାଇବେ। ଇଆଡ଼େ ଦେଖୁନ୍, ଟିକେ କ୍ୱାଲିଟି, ପ୍ରିମିୟମ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ଦେଖବାର୍ ଲାଗି ପାଇବେ। ଇଆଡ଼େ ଦେଖୁନ୍, ପାଟ ଶାଢ଼ୀର ଭରପୁର କଲେକ୍ସନ୍ ଦେଖବାର୍ ଲାଗି ପାଇବେ। ଏକ ସେ ଏକ କଲେକ୍ସନ୍ ପୁରା ହୋଲସେଲ ପ୍ରାଇସ୍ ରେ ତାଙ୍କର ଏଇ ଦୁକାନ ମିଲି ଯାସି। ଦେଖୁନ୍, ଯାହା ଯାହା ବିହାଘରିଆରେ ରାଖସି ସବୁ ପ୍ରକାର କଲେକ୍ସନ୍ ଆପଣମାନେ ଗୁଟେ ଦୁକାନରୁ ପାଇଯିବେ, ଆପଣମାନେ କାହିଁ ଯିବାର ନା ପଡ଼େ। ଆଉ ସବୁ ଶାଢ଼ୀ ଆପଣମାନେ ହୋଲସେଲ ପ୍ରାଇସ୍ ରେ ଦେଖବାର୍ ଲାଗି ପାଇବେ। ତ ଯାଉ ତାଙ୍କନୁ ପଚରାମା। ତ ଗୁଲଶନ ଦାଦା, ଫେର୍ କେ ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର, ଗାଁ ନାଁ ହଉଛେ ରେମଣ୍ଡା, ଡିଷ୍ଟ୍ରିକ୍ଟ ବରଗଡ଼, ଭେଡ଼େନ ବ୍ଲକରେ ଗାଁଟା ଆମର। ରେମଣ୍ଡା ଆସୁଛେ। ରେମଣ୍ଡା ପଡ଼ସି, ରେମଣ୍ଡା ଗୁଟେ ବୁନକର ଗାଁ, ଆଉ ଇନ ପୁରା ଡାଇରେକ୍ଟ ବୁନକର ଜାଗାନୁ ହିଁ ଆପଣ ସମ୍ବଲପୁରୀ ବୁନକର ଜାଗାନୁ ହିଁ ପୁରା ନେବେ। ନେବେ ବେଲେ। ଦେଖବେ, ଆମର ଘରର ଚାରିଆଡ଼େ ପୁରା ବୁନୁଛନ୍। ବୁନୁଛନ୍, ଶାଢ଼ୀ ବୁନୁଛନ୍। ବୁନୁଛନ୍। ୱେଭିଂ ଯେନ୍ଟା, ବୁନୁଛନ୍। ଇହାନି ବି ବୁନୁଛନ୍। ଯଦି ବି ଆପଣମାନେ ତାଙ୍କର ଇଏ ଆମର ରେମଣ୍ଡା ଗାଁକେ ଆସିକି ନେବେ ବେଲେ, ଯେନ୍ତା କଲେ ବି ମାର୍କେଟ ପ୍ରାଇସ୍ ନୁ ଚିପ୍ ପ୍ରାଇସ୍ ରେ ଆପଣମାନେ ପୁରା ସିଓର, ସିଓର। ସିଓର। ଆଉ ଯେନ୍ଟା ଆମେ କୁହାଥିଲା 10 ତାରିଖ ନୁ ଆମର 30 ତାରିଖ ଯାଏ ମହାସେଲ ଚାଲିଛେ। ମହାସେଲ ଚାଲିଛେ। ସେ ରେଟ୍ ରେ ହିଁ ଦିଆଯିବା 30 ତାରିଖ ଯାଏ। 30 ତାରିଖ ପରେ ସେଟା ରେଟ୍ କେନ୍ତା ହେବା ସେଟା ପରେ ଜଣାଯିବା। କହି ନା ହୁଏ, ବାକି କହି ନା ହୁଏ। ଇହାନି ଯେନ୍ ରେଟ୍ ଦିଆହେବା। ଇହାନି ଯେନ୍ ରେଟ୍ ଚାଲୁଛେ, ପୁରା ହୋଲସେଲ ରେଟ୍, ପୁରା ଚିପ୍ସ ରେଟ୍ ରେ ଦିଆଯିବା। ଚିପ୍ ପ୍ରାଇସ୍ ରେ ମିଳିଯିବା, ଯେନ୍ଟା ଧୁକୁର ପୁଚୁର ହଉଥିବେ, ନେମି କି ନା, ନେମି କି ନା ଭାବୁଥିବେ କି ନି? ହଁ। ଏଇଟା ଦେଖିଦେଲା କି ଶୁଣିଦେଲା କି ପୁରା ଘିନବାର ମନ ଲାଗି। ପୁରା ଘିନବାର କେ ହିଁ ମନ ଲାଗବା। ତ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ୍ ଦେଖମା? ଆଜିର ଭିଡିଓରେ ସବୁ କଲେକ୍ସନ୍ ଅଛେ, ପୁରା ସବୁ ନୂଆ ନୂଆ କଲେକ୍ସନ୍ ଅଛେ। ଆମର ନୁ 700 ନୁ ନେଇ କରି 14,000, 15,000 ଯାକ ଅଛେ। ସମ୍ବଲପୁରୀ କଟନ ଶାଢ଼ୀ। ସମ୍ବଲପୁରୀ କଟନ ଶାଢ଼ୀ। ପାଟ ଶାଢ଼ୀ ତ ଆମର ନୁ 6500 ନୁ ଷ୍ଟାର୍ଟିଂ ହେଇଯାଏସି। 30,000 ଯାକ। 30,000, 35,000 ଯାକ ବି ଯେତ୍କି ସବୁ ରେଞ୍ଜର ସବୁ ପାଇଯିବେ। ତ ପାଟ ଶାଢ଼ୀଟା ଆମେ କେନ୍ସି ଭିଡିଓରେ ନାଇଁ ଦେଖାବା। ପାଟ ଶାଢ଼ୀ ଆମେ ଥରେ ଭିଡିଓ ବନାମା, ମଝାରେ ଯେନ୍ତା ଭିଡିଓଟେ ବନା ହେଇଥିଲା, କଟନ ଶାଢ଼ୀ ନା ବନାଇ କରି, ହେନ୍ତା ବନାମା। ହେନ୍ତା ବନାମା, ପାଟ ଶାଢ଼ୀର ସ୍ପେଶାଲ ଦେଖମା। ଆଜିର ଭିଡିଓରେ କ୍ୟା କ୍ୟା କଲେକ୍ସନ? ଆଜିର ଭିଡିଓରେ ପୁରା ସବୁ ନୂଆ ନୂଆ କଲେକ୍ସନ ମାନେ ଦେଖାବା, ବିହାଘରିଆ କଲେକ୍ସନ ମାନେ ସବୁ ଦେଖାବା। ଧମାକା। ପୁରା ଧମାକା। ପ୍ରାଇସ୍ ରେ ପୁରା ମିଲିଯିବା। ହଁ। ତ ଯାଉ ବିନା ଡେରିରେ ଷ୍ଟାର୍ଟ କରମା, ଦେଖମା ଆଜିର ସ୍ପେଶାଲ କଲେକ୍ସନ। ପହଲା କେନ୍ କଲେକ୍ସନ ଦେଖମା? ପହଲା ଆମେ ଆମର୍ ନୁ ତ 700 ନୁ ଆରମ୍ଭ ଅଛେ, ଲେକିନ୍ 700, ତାପରେ 1000, 1300, 1700, ସବୁ ରେଞ୍ଜର ଅଛେ। ସବୁ ରେଞ୍ଜର। ବାକି ସେ ରେଞ୍ଜର ଆମେ ନାଇଁ ଦେଖାଉଁ। ଆଜିକା ଦେଖମା। ଆମେ ଡାଇରେକ୍ଟ ଦେଖାମା, ଆମେ 2300, 2400 ନୁ ଆମେ ଆରମ୍ଭ କରମା। ଆରମ୍ଭ କରମା, ଦେଖୁନ୍। ଦେଖୁନ୍। କେତେ ବଢ଼ିଆ ସୁନ୍ଦର କଲେକ୍ସନ ଦେଖୁନ୍। ଏ ଦେଖୁନ୍। ଏଇଟା ପଡ଼ବା ଦେଖୁନ୍, ହାଫ୍ ହାଫ୍ ରେ ଅଛେ। ହାଫ୍ ହାଫ୍ ରେ ଅଛେ ଏଇଟା। କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। ଦେଖୁନ୍। କଲର ବି ବହୁତ ବଢ଼ିଆ ଲାଗୁଛେ। ବହୁତ ବଢ଼ିଆ ଲାଗୁଛେ। 2300 ପଡ଼ବା। ମାତ୍ର 2300 ଟଙ୍କା। 2300। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍, 2300 ଟଙ୍କାରେ ଆପଣ ପାଇପାରବେ। ଏଇଟା 2400 ଆସବା। 2400 ଟଙ୍କାରେ? 2400। ଏକ ନମ୍ବର ଲାଗୁଛେ ଦେଖୁନ୍ ଏଇଟା। ଦେଖୁନ୍। ଏଇଟା 2400 ଆସବା। 2400 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଲାଗ୍ବା ଦେଖୁନ୍। 2400 ଆସବା। ଯେନ୍ ଶାଢ଼ୀ ବି ପସନ୍ଦ ଲାଗୁଛେ, ସ୍କ୍ରିନଶଟ କରନ୍ତୁ, ତାଙ୍କ ନମ୍ବର ଯେନ୍ଟା ବି ପସନ୍ଦ ଲାଗବା, ସ୍କ୍ରିନଶଟ ନେଇ କରି ଆରାମ ସେ ପଠେଇ ପାରବେ। ଆଉ ଅନଲାଇନ ମଗେଇ ପାରବେ। ତାରପରେ ଦେଖମା। ଏ ଦେଖୁନ୍, ଆଉ ଗୁଟେ। ଆଉ ଗୁଟେ ଆରାମ ସେ ଏଇଟା ଦେଖୁନ୍। ନେଇ ପାରବେ, ଏଇଟା ଦେଖୁନ୍, ତାରପରେ ଦେଖମା। ଏଇଟା ଦେଖୁନ୍। ରେଟ୍ ଏଇଟା ଆସବା 2750। ଲାଇଟ୍ କଲର, 2750 ଟଙ୍କାରେ। 2750ରେ। ବହୁତ ହି ବଢ଼ିଆ ଅଛେ ଦେଖୁନ୍, 2750 ଟଙ୍କାରେ ଦେଖୁନ୍, ଆପଣମାନେ ସୁନ୍ଦର କଲେକ୍ସନ ନେଇ ପାରବେ। ଏ ଦେଖୁନ୍, ଯେନ୍ଟା ବି ରେଟ୍ କୁହା ହଉଛେ ଆଜ୍ଞା, ପୁରା ଫିକ୍ସ ରେଟ୍ ହେ, ଇନୁ ମୁଲେଇ ଝୁଲେଇ ନାଇଁ ହୁଏ। ହୋଲସେଲ ପ୍ରାଇସ୍ ହି ହେ। ପୁରା ହୋଲସେଲ ପ୍ରାଇସ୍ ହି ହେ। ତାରପରେ ଦେଖୁନ୍। ହେଲା, ଏ ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ଦେଖୁନ୍। ଆଉ ବଡି ଦେଖୁନ୍, ଲାଇଟ୍ ଆଉ ରେଡ୍ କଲରରେ କମ୍ବିନେସନ ଅଛେ, କେତେ ବଢ଼ିଆ ଲାଗୁଛେ ଦେଖୁନ୍। 2900ରେ। ମାତ୍ର 2900, 2900। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ଆପଣମାନେ ରେମଣ୍ଡା ଗାଁ ଗୁଲଶନ ତାଙ୍କର ଦୋକାନ ନେଇ ପାରବେ। ତାରପରେ ଦେଖମା। ଦେଖୁନ୍, ଏଇଟା ବି ଗୁଟେ 2900ରେ। 2900 ଟଙ୍କା, ସପ୍ଟାର ଡିଜାଇନ। ସପ୍ଟାର ଡିଜାଇନ। ଏଇଟା ବି 2900ରେ। 2900 ଟଙ୍କା ଦେଖୁନ୍, ଗ୍ରୀନ ଧଡ଼ି ଆଞ୍ଚଲ, କେତେ ବଢ଼ିଆ ଲାଗୁଛେ ଦେଖୁନ୍, 2900 ଦେଖୁନ୍, 2900 ଟଙ୍କା ଦେଖୁନ୍, କେତେ ବଢ଼ିଆ ଦେଖୁନ୍, ସୁନ୍ଦର ଶାଢ଼ୀ ଆପଣମାନେ ନେଇ ପାରବେ। ଏଇଟା ଦୁଇ ପିସ୍ କହିଲେ ବି ପଲେଇ ଆସବା, ଏନ୍ତା ଇତାର ସବୁ ଯୁଡ଼ି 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 ଆସିଯିବା ଦେଖୁନ୍, ଯାହା ଯାହା ଶାଢ଼ୀ ଦେଖା ହଉଛେ, ସବୁ ଯୁଡ଼ି ଯୁଡ଼ି ଆସିଯିବା। ଏଇଟା ବି ଦେଖୁନ୍। ଏ ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, green colour, light colour combination ଅଛେ, ବହୁତ ବଢ଼ିଆ ଲାଗୁଛେ। ତିନିଟା କଲର ଆମର ନ ଅଛି। ୟା ଅଛି ନି। ବହୁତ ହି ବଢ଼ିଆ ଲାଗବା। ଏ ଦେଖୁନ୍ ଆଞ୍ଚଲ। ଦେଖୁନ୍। ଆଉ ଏଇଟା ହେଲା ପୁରା ତିନିଟା କଲର ବଡି ଦେଖୁନ୍, ତିନିଟା କଲର ଆଭେଲେବଲ ଅଛି ଦେଖୁନ୍, ଆପଣମାନେ ନେଇ ପାରବେ। ଏଟାର ପ୍ରାଇସ୍ କେତେ କହିଲେ କି? 2900? 2900 ଏଇଟା। 2900 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ, ବଢ଼ିଆ ଲାଗୁଛେ। ତିନିଟା କଲର ଅଛି। ତିନିଟା କଲର ଆଭେଲେବଲ ଅଛି ଦେଖୁନ୍, 2900। ଏତେ ବଢ଼ିଆ ସୁନ୍ଦର କଲର କଲେକ୍ସନ ଆଭେଲେବଲ ଅଛି। ଏଇଟା ଦେଖୁନ୍। କେନ୍ସି ଥି ବ୍ଲାଉଜ ପିସ୍ ନା ଆସେ। ଏଇଟା ୱିଦାଉଟ୍ ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ନା ଆସେ। ଯେନ ବ୍ଲାଉଜ ପିସ୍ ଆସବା ସେଟା ଆମେ କହିଦେମୁ। ଏଇଟା ଦେଖୁନ୍, କେତେ ବଢ଼ିଆ ଫିନିସିଂ ଅଛି ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ। ଦେଖୁନ୍। ଆଉ ବଡି ଦେଖୁନ୍। ବଡି ଦେଖୁନ୍। ଏକ ନମ୍ବର ଲାଗୁଛେ, ସେ 4-5 ହଜାର ଟଙ୍କା ଶାଢ଼ୀ ଲାଗୁଛେ। ମାତ୍ର 3200 କହୁଛେ, 3300ରେ। 3300 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, 3300 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। 5-6 ହଜାର ଟଙ୍କା ଶାଢ଼ୀ ବାଇ ଦିଶୁଛେ, ଲେକିନ୍ ଦେଖୁନ୍, ମାତ୍ର 3300 ଟଙ୍କାରେ ଆପଣମାନେ ରେମଣ୍ଡା ଗାଁନୁ ଏଟା ନେଇ ପାରବେ। ତାରପରେ ଦେଖମା। ତାପରେ ଦେଖମା, ଏ ଦେଖୁନ୍, ଆମେ ଥାନ୍ ତ ଦେଖାସୁଁ, ଲେକିନ୍ ଥାନ୍ ମାନେ ଦେଖୁନ୍। ଏ ଦେଖୁନ୍। ଏଟା ଷ୍ଟାର ବାଲା ଥାନ୍। ଡବଲ ଷ୍ଟାର ସପ୍ଟା ଥାନ୍। ଥାନ୍ ଶାଢ଼ୀ। ପେପର ବର୍ଡର ଥାନ୍‌ରେ ଅଛେ। ଏ ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ହେଲା, ଏ ଦେଖୁନ୍। ଆଉ ଏଟା ହେଲା ପୁରା ବଡିରେ ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ, କେତେ ସୁନ୍ଦର ଲାଗୁଛେ। ଉପର ତଲ ଦୁହି ଆଡ଼େ ଷ୍ଟାର ଅଛେ। ଏତାର ରେଟ୍ ଆସବା 4100 ଟଙ୍କା ଆସବା। ମାତ୍ର? ମାତ୍ର 4100 ଟଙ୍କା। 4100 ଟଙ୍କାରେ ଦେଖୁନ୍, ଆପଣମାନେ ସୁନ୍ଦର କଲେକ୍ସନ ନେଇ ପାରବେ। ଆଉ ଗୁଟେ। ଏଇଟା ଦେଖୁନ୍, ଡବଲ ଷ୍ଟାର ସପ୍ଟା କୋଣାର୍କ ମନ୍ଦିର ଡିଜାଇନ ଅଛେ, ଆଉ ଫିନିସିଂ ଟିକେ ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ। ଏଟା ଏତ୍କି କମ୍ ଦାମର ଶାଢ଼ୀ ବୋଲି କିଏ କହି ବି ନା ପାରନ୍ ଯେନ୍ତା ଦିଶୁଛେ ଯେ। ଏ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଇଟା ବି 4100ରେ ଆସବା। ଏଇଟା ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 4100 ଟଙ୍କାରେ ନେଇ ପାରବେ। ତାରପରେ ଦେଖୁନ୍, ଏଇଟା ସପ୍ଟାର ଡିଜାଇନ ଅଛି। ଦେଖୁନ୍, ସପ୍ଟାର। ଦେଖୁନ୍, ସପ୍ଟା ଥିରେ। ଏଇଟା ଦେଖୁନ୍ ଆଞ୍ଚଲ। ଏ ଦେଖୁନ୍। ଆଉ ବଡି ଦେଖୁନ୍, ସପ୍ଟାର ଡିଜାଇନ ଥାଇକରି ଆପଣମାନେ ଏଇଟା 4000ରେ ଆସବା। ମାତ୍ର? ମାତ୍ର 4000ରେ ଆସବା, ଫେର୍ ସେଟା ସପ୍ଟା ଥାଇ କରି। ସପ୍ଟା ବି ଥାଇ କରି ଦେଖୁନ୍, କଲରଫୁଲ ବାଲା ସପ୍ଟା ଅଛି ଦେଖୁନ୍, ରେଟ୍ ମାତ୍ର 4000 ଟଙ୍କା ଦେଖୁନ୍, ଆପଣମାନେ ଏଇଟା ଏ ଦେଖୁନ୍। ମହାସେଲ ପ୍ରାଇସରେ ନେଇ ପାରବେ। ଜଲଦି ଜଲଦି ବୁକିଂ କରୁନ୍, ଯେନ୍ସି ଶାଢ଼ୀ ପସନ୍ଦ ଲାଗୁଛେ ଆପଣମାନେ। ଦେଖୁନ୍। ଆର୍ ଲେଟ୍ ନା କରୁନ୍, ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍। ଏ ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, କେତେ ବଢ଼ିଆ ଡିଜାଇନ ଅଛି। ଏଇଟା ବି ଆସବା 4000। ଏଇଟା ବି ଦେଖୁନ୍ 4000 ଟଙ୍କା, ପେପର ବର୍ଡର। ଶାଢ଼ୀ ଦେଖୁଛେଁ, ସବୁ ମାନେ ପୁରା 4-4000ରେ। 4-4000ର ଆସବା ଦେଖୁନ୍। ନବକୁଠି ଶାଢ଼ୀ ଦେଖୁନ୍। ନବକୁଠି ଶାଢ଼ୀ ବି ଆସିଗଲା ନେ। ଥାନରେ ଦେଖୁନ୍। ପେପର ବର୍ଡର ଥାନ ଦେଖୁନ୍, ନବକୁଠି। ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଏ ଦେଖୁନ୍। ଆଉ ବଡି ଏଇଟା ବି 4100। 4100 ଟଙ୍କା ଦେଖୁନ୍, 4100 ଟଙ୍କା ଦେଖୁନ୍, ନବକୁଠି ପ୍ୟାଟର୍ନର ଦେଖୁନ୍, ପେପର ବର୍ଡର ଥାନ, ପୁରା ହୋଲସେଲ ପ୍ରାଇସରେ ଦେଖୁନ୍, ଆପଣମାନେ ସବୁ ଶାଢ଼ୀ। ଏଇଟା ଗୁଟେ ଦେଖୁନ୍। ଏଇଟା ଭାଇରାଲ ସମ୍ବଲପୁରୀ ଶାଢ଼ୀ। ଭାଇରାଲ ଡିଜାଇନ ଏଇଟା। ଭାଇରାଲ ଡିଜାଇନ ଯେନ୍ଟା ଦେଖୁନ୍, ସିଙ୍ଗଲ ସପ୍ଟା ପେପର ବର୍ଡର ଥାନ। ଦେଖୁନ୍। ଏଇଟା ଦେଖୁନ୍, ଆଞ୍ଚଲରେ ବି ସପ୍ଟା ଅଛି। ଆଉ ବଡିରେ ବି ବଡିରେ ଦେଖୁନ୍। ସପ୍ଟା ଅଛି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଟାର ରେଟ୍ ଆସବା 5000। ମାତ୍ର? ମାତ୍ର 5000। ବହୁତ ଶସ୍ତା ପଡୁଛେ ଦେଖୁନ୍, ମାତ୍ର 5000 ଟଙ୍କାରେ ଦେଖୁନ୍, ଏନ୍ତା ସୁନ୍ଦର ଶାଢ଼ୀ ମିଲବା ବେଲେ ଭାବୁନ୍ ଆଉ କେନ୍କେ ଯିବେ କେଁ? ଏ ଦେଖୁନ୍, ଆଉ ଗୁଟେ। ଯେନ୍ ମାନେ ବିହା ଘରିଆ, ବଡ ଘରିଆ ଖୋଜୁଛନ୍, ତାଙ୍କର୍ ନିକେ ହିଁ ଡାଇରେକ୍ଟ ଆସୁନ୍, ଆଉ ପୁରା ହୋଲସେଲ ପ୍ରାଇସରେ ଆପଣମାନେ ଏଇଟା ଗୁଟେ ଦେଖୁନ୍, ଏଟାର ବ୍ଲାଉଜ ପିସ୍ ନାଇଁ ଆସେ। ଏ ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, ତାର ବ୍ଲାଉଜ ପିସ୍ ନା ଆସେ। ନାଇଁ ଆସେ। ଦେଖୁନ୍। କେତେ ବଢ଼ିଆ ଲାଗୁଛେ। ଏ ଦେଖୁନ୍। ଏଟାର ଦାମ? 6500। 6500। ତାରପରେ ଦେଖମା। ତାପରେ ଦେଖମା, ଦେଖୁନ୍ ଆଜ୍ଞା, ଆମେ କଟନ ଟିସୁ ଚାରଟା ଦେଖଉଛୁଁ। ହେଲା, ଏ ଦେଖୁନ୍। ଯେହେତୁ ଘର ପାଖେ ବୁନୁଛନ୍। ଘର ପାଖେ ବୁନା ହଉଛେ ଏଇଟା। ଏଇଟା ଦେଖୁନ୍, ଆପଣ ଏଇଟା ଚାରଟା କଲର ଅଛେ, ଆପଣ ଯେନ୍ କଲର କହେବେ ସେ କଲର ବୁନେଇ ଦିଆ ହେବା, ଲେକିନ୍ 10 ଦିନ ଆପଣଙ୍କୁ ୱେଟ୍ କରବା ପଡବା। ହଁ, ୱେଟ୍ କରବାର୍ ଲାଗି ପଡବା। ବାକି ଯେନ୍ କଲର କହେଲେ ମିଲିଯିବା ଦେଖୁନ୍। ବାକି ଯେନ୍ କଲର କହେବେ ସେ କଲର ମିଲବା। ଏ ଦେଖୁନ୍, ଏତାର ବ୍ଲାଉଜ ପିସ୍ ବି ଏନ୍ତା ୱାର୍କ ବାଲା ଆସେ। ମାତ୍ର ଏଟା କେତେ କହିଲେ? 4000। ବହୁତ ହି ସୁନ୍ଦର ଲାଗୁଛେ। ଏଟାର ପ୍ରାଇସ୍ କେତେ ଅଛେ? ଇତାର ରେଟ୍ ଆସବା 4800 ଟଙ୍କା। 4800 ଟଙ୍କା ଦେଖୁନ୍। 4800 ଟଙ୍କାରେ। 4800। ଦେଖୁନ୍, ଇତାର ଚାରଟା କଲର ଅଛେ ଫିଲହାଲ ଆମର ପାଖେ। ନାଇଁ, ଇଟା ଗୁଟେ କମ୍ ରେଟ୍‌ର ଅଛେ, ଦେଖୁନ୍। ଟିକେ କମ୍ ରେଟ୍‌ର ଅଛେ। ଦେଖୁନ୍, ଇଟା ଆସବା 4500 ରେ ଏଟା। ଏଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, 4500 ଟଙ୍କା ଦେଖୁନ୍। 4500 ରେ ଆସବା। ବହୁତ ସୁନ୍ଦର ଲାଗୁଛେ ଦେଖୁନ୍, 4500 ଟଙ୍କା ଦେଖୁନ୍, ଆପଣ ନେଇ ପାରବେ। ଏ ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ବାଲା ଏଟା। ଦେଖୁନ୍। ଏତାର ଯେନ୍ କଲର କହବେ ସେ କଲର ମିଲିଯିବା। ମିଲିଯିବା। ଏଟା ଦେଖୁନ୍ ଆଞ୍ଚଲ। ହେଲା। ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଦେଖୁନ୍। ହେଲା, ଏ ଦେଖୁନ୍। ଏଟା ଗୁଟେ ଅର୍ଡର, ମାନେ ଅଲରେଡି ବୁକିଂ ହେଇସାରଲାନ। ଅଲରେଡି ଏଟା ବୁକିଂ ହେଇ ସାରିଛେ, ତାକର ଲାଗି ବନା ହେଇଛେ, ବାକି କଲରଟା ମୁଇଁ ଆପଣଙ୍କୁ ଯଦି ଯେ କହେବେ, ହଁ, ବନି ବି ଯିବା। ବନି ବି ଯିବା। ଏ ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ହେଲା, ଫୁଲ ବଡି। ଫୁଲ ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। 4800 ରେ ଏଟା ବହୁତ ବଢ଼ିଆ ସୁନ୍ଦର ଲାଗୁଛେ। ଦେଖୁନ୍, 4800 ଟଙ୍କା ଦେଖୁନ୍, ଆପଣ ମାନେ ନେଇ ପାରବେ ସୁନ୍ଦର କଲେକ୍ସନ। ତାରପରେ ଦେଖମା, ଏ ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ରେ। ଷ୍ଟାଣ୍ଡାର୍ଡ ବର୍ଡର ଦେଖୁନ୍, ଇହାନି ଯେନ୍ଟା ମାର୍କେଟ ରେ ଟ୍ରେଣ୍ଡିଂ ରେ ଅଛେ। ଦେଖୁନ୍, 6500 ରେ ଏଟା। 6500 ଟଙ୍କା ଦେଖୁନ୍ ଆଞ୍ଚଲ। ହେଲା, 6500 ରେ ଏଟା। 6500 ଟଙ୍କା ଦେଖୁନ୍, ମାର୍କେଟ ରେ 7-8 ହଜାର ନା ଦେଲେ କାହିଁ ନା ମିଲେ, ଲେକିନ୍ ଦେଖୁନ୍ ରେମଣ୍ଡା ଗାଁ ରେ ଯେହେତୁ ବୁନକର ଗାଁ, ଆପଣଙ୍କୁ 6500 ମିଲୁଛେ ଦେଖୁନ୍। ଏଟା ଛଅ ବର୍ଡର ଇହାଚିନି ସବ୍ ଜାନୁଛନ୍ ରେଟଟା, ଆମେ ରେଟ୍ ନାଇଁ କହୁଁ। ବାକି କଣ କରବେ କହିଦେମୁ। ପୁରା ହୋଲସେଲ ପ୍ରାଇସ୍ ଲାଗବା। ପୁରା ହୋଲସେଲ ପ୍ରାଇସ୍ ହିଁ ଲାଗବା। ଦେଖୁନ୍, ଆପଣ ହୋଲସେଲ ପ୍ରାଇସ୍ ରେ ଦେଖୁନ୍, ଡବଲ ବର୍ଡର ନେଇ ପାରବେ। ଏଟା ଦେଖୁନ୍, ସିଙ୍ଗଲ ସପ୍ଟା ଛଅ ଧଡ଼ି ବାଲା। ଛଅ ଧଡ଼ି ବାଲା, ଏଟା ବ୍ଲାଉଜ ପିସ୍ ୱାର୍କ ବାଲା। ୱାର୍କ ବାଲା, ଏଟା ଦେଖୁନ୍, ଆଞ୍ଚଲ ବ୍ଲାଉଜ ପିସ୍ ୱାର୍କ ଅଛେ ଫିର୍। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା। ଆଉ ବଡି ଦେଖୁନ୍। 7300। 7300 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ ଥିଲା ଦେଖୁନ୍। 7300 ରେ, ଏ ଦେଖୁନ୍, 6800 ରେ। 6800 ଟଙ୍କାରେ ଦେଖୁନ୍। ଦେଖୁନ୍, 6800 ରେ ଏଟା। ଏଟା ଦେଖୁନ୍ ଆଞ୍ଚଲ। ବଡି ଦେଖୁନ୍, 6800 ଟଙ୍କା ପଡ଼ବା। ଦେଖୁନ୍, ସୁନ୍ଦର କଲେକ୍ସନ। ଏ ଦେଖୁନ୍, ଏଟା ଦେଖୁନ୍। 7000 ରେ ଷ୍ଟାର ବାଲା। 7000 ଟଙ୍କାରେ ଦେଖୁନ୍, ଷ୍ଟାର ବାଲା। ଷ୍ଟାର ବାଲା ଏଟା। ଷ୍ଟାର ସପ୍ଟା ଦେଖୁନ୍, ମାତ୍ର 7000 ଟଙ୍କା ଦେଖୁନ୍, ଆପଣ ମାନେ ନେଇ ପାରବେ। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍, ମାତ୍ର 7000 ଟଙ୍କା। ତାରପରେ ଦେଖୁନ୍, 6800 ରେ। ଏଟା ବି ଦେଖୁନ୍, ମାତ୍ର ମାତ୍ର 6800। ବେବି ପିଙ୍କ ବ୍ଲୁ ଧଡ଼ି ଆଞ୍ଚଲ ଦେଖୁନ୍, ମାତ୍ର 7000 ଟଙ୍କା ଦେଖୁନ୍। ନାଇଁ, 6800 ଏଟା। 6800 ଟଙ୍କା। 6800 ଏଟା। ବହୁତ ଶସ୍ତା ଅଛେ ଦେଖୁନ୍, 6800 ଟଙ୍କାରେ ଦେଖୁନ୍, ଯିଏ ବି ନେବେ, ବହୁତ ବଢ଼ିଆ ପୋଷାବା ଦେଖୁନ୍, ମାର୍କେଟ ପ୍ରାଇସ୍ ଯେନ୍ତା କଲେ ବି ଆଉ ଗୁଟେ ଦେଖୁନ୍। ଚିପ୍ ପ୍ରାଇସ୍ ରେ ଆପଣଙ୍କୁ ମିଲି ଯାଉଛି। ତାରପରେ ଦେଖମା, ଏଟା ବି ସିଙ୍ଗଲ ସପ୍ଟା। 6800 ରେ। ଏଟା ବି 6800 ଟଙ୍କା ଦେଖୁନ୍, ଆଞ୍ଚଲ। 6800 ରେ ଆପଣ ଖୁଜଲେ ବି କାହିଁ ନା ପାନ୍। ହେଲେ ରେମଣ୍ଡା ଗାଁରେ। ରେମଣ୍ଡା ଗାଁ ଗୁଲଶନ ମେହେର ନୁ ଏଟା ମିଲୁଛେ। ଗୁଟେ ମାତ୍ର ଦୁକାନରେ ଆପଣ ମାନେ ପାଇପାରବେ। ଏ ଦେଖୁନ୍, ଆଉ ଗୁଟେ ଉତ୍କଳ ଲକ୍ଷ୍ମୀ, ଏତାର ବ୍ଲାଉଜ ପିସ୍ ନା ଆସେ, 6500। 6500 ଟଙ୍କା ଦେଖୁନ୍, ଉତ୍କଳ ଲକ୍ଷ୍ମୀ ୱିଦାଉଟ୍ ବ୍ଲାଉଜ ପିସ୍। 6500 ଏଟା ଦେଖୁନ୍, ଆଞ୍ଚଲ। ଏକ୍ସଟ୍ରା ବ୍ଲାଉଜ ପିସ୍ କହେଲେ ବି ଦେଇଦେମୁ, ମିଲିଯିବ। ଆର୍ ରେଟ୍ ପୁରା ଚିପ୍ ପ୍ରାଇସ୍, ମାତ୍ର 6.5। ବଂଶୀ ବାଲା ଶାଢ଼ୀ। ବଂଶୀ ବାଲା ଯେନ୍ ଅର୍ଚନା ପାଢ଼ୀ ଯେନ୍ ପିନ୍ଧିଥିଲେ। ଅର୍ଚନା ପାଢ଼ୀ ଯେନ୍ ପିନ୍ଧିଥିଲେ। ଏଟା ପୁରା ଅରିଜିନାଲ ସେଇ ଶାଢ଼ୀ ନା? ଅରିଜିନାଲ ପୁରା ସେଇ ଶାଢ଼ୀ ହେ, ଦେଖୁନ୍। ଏଟା ହିଁ ଗୁଟେ ମାତ୍ର ଦୁକାନ ରେମଣ୍ଡା ଗାଁ। ଦେଖୁନ୍। ନୁ ଆପଣ ନେଇ ପାରବେ ଗୁଲଶନ ମେହେର ଦାଦା ଦୁକାନ ନୁ, ଏଟା ଫେର୍ ହୋଲସେଲ ପ୍ରାଇସ୍ ରେ। ଦେଖୁନ୍। ବଂଶୀ ବାଲା ଶାଢ଼ୀ ଦେଖୁନ୍। ଆଠ ଧଡ଼ି ବାଲା। 7000 ଟଙ୍କା। ରେଟ୍ ପୁରା ହୋଲସେଲ ପ୍ରାଇସ୍। ପୁରା ହୋଲସେଲ ପ୍ରାଇସ୍। 7000 ଟଙ୍କାରେ ଦେଖୁନ୍ ଆପଣ ନେଇ ପାରବେ। ଆଉ ଗୁଟେ। ଡବଲ ସପ୍ଟା। ଡବଲ ସପ୍ଟାରେ ପ୍ରିମିୟମ ବ୍ଲାଉଜ ପିସ୍ ୱାର୍କ ବାଲା। ଏ ଦେଖୁନ୍, ତାର ଫୁଲ ବଡି। ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଫୁଲ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏ ଦେଖୁନ୍, 9800। 9800 ଟଙ୍କାରେ ଦେଖୁନ୍, ଆପଣ ମାନେ ନେଇ ପାରବେ ସୁନ୍ଦର କଲେକ୍ସନ। ଏ ଦେଖୁନ୍, ଆଉ ଗୁଟେ। ଏଟା ଦେଖୁନ୍, ଡବଲ ଷ୍ଟାର ସପ୍ଟା ଅଛେ। ଡବଲ ଷ୍ଟାର ସପ୍ଟା। ଏଟା ଦେଖୁନ୍, ପ୍ରିମିୟମ କ୍ୱାଲିଟିର। ଏଟା ଦେଖୁନ୍ ଆଞ୍ଚଲ। ହେଲା। ପୁରା ଗାଁର ଝଲକ ଅଛେ ଆଞ୍ଚଲରେ। ବଡି ଦେଖୁନ୍, ଡବଲ ଷ୍ଟାର ସପ୍ଟା କେନ୍ତା ଦିଶୁଛେ ଦେଖୁନ୍। 8500। ମାତ୍ର? ମାତ୍ର 8500 ରେ। ପୁରା ହୋଲସେଲ ପ୍ରାଇସ୍। ପୁରା ହୋଲସେଲ ପ୍ରାଇସ୍। ଏଟା କହେଲେ ପୁରେ 30, 31 ତାରିଖ ଯାକ। ଇ ରେଟ୍ ରେ ପାଇବେ। ଇ ରେଟ୍ ରେ ହିଁ ପାଇବେ। ଆ ଲେଟ୍ କଲା ରେଟ୍ ରେ ଦିଆ ବୋଲେ ଲେଟ୍ କଲେ ଅଲଗା ରେଟ୍ ତାପରେ ହେଇଯିବା। ଆଉ ଅଫର ଥିଲା କହେବେ ବେଲେ ଆମର୍ ନୁ ଅଫର ଅଫରା ନାଇଁ ଥାଏ। ହଁ। ଆମର ପୁରା ହୋଲସେଲ ପ୍ରାଇସ୍ ହେ। ହଁ। ଆଉ ଯେନ୍ ରେଟ୍ କୁହାହେଇଥିବା, ହେ ରେଟ୍ ହିଁ। ମାର୍କେଟ ନୁ ପୁରା ଡିସକାଉଣ୍ଟେଡ ପ୍ରାଇସ୍। ହଁ, ଦେଖୁନ୍। ଦେଖୁନ୍, ମିଲନ ସପ୍ଟା ଅଛେ। ଏଟା କେତେଟା ଆମେ ରେଟ୍ ନାଇଁ କହୁଁ। ଦେଖୁନ୍। ଯେ ଫୋନ କରି ପଚାରବେ, ପୁରା ହୋଲସେଲ ରେଟ୍ ବତେଇ ଦେବା। ଦେଖୁନ୍, ଇହାନି ସବୁ ସୂତା ମାନେ ଖୁଲା ହଉଛେ। ଦେଖୁନ୍, କେନ୍ତା ପ୍ରିମିୟମ କ୍ୱାଲିଟିର କଲେକ୍ସନ ଦେଖୁନ୍, ଯେନ୍ଟା କି ବଡ଼ ବଡ଼ ଶୋରୁମ ମାନକୁ ବି କଲେକ୍ସନ ନା ପାନ୍। ଦେଖୁନ୍। ଏ ଦେଖୁନ୍। ଆଞ୍ଚଲଟା। ଏ ଦେଖୁନ୍ ଆଞ୍ଚଲ। ହେଲା, ଫୁଲ ବଡି। ଆଉ ଫୁଲ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, ସୁନ୍ଦର ଲାଗୁଛେ। କେତେଟା ଆମେ ରେଟ୍ ନାଇଁ କହୁଁ। ରେଟ୍ ନା କହୁନ୍, ବାକି ହୋଲସେଲ ପ୍ରାଇସ୍ ହିଁ ଲାଗ୍ବା। ଯେନ୍ କଲେକ୍ସନ ଅଛେ, ମାନବାର ପଡ଼ବା। ଦେଖୁନ୍, କେତେ ଖାସ୍ ଲାଗୁଛେ, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଆପଣ ନେଇ ପାରବେ ସୁନ୍ଦର କଲେକ୍ସନ। ଦିଶୁଛେ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଏଟା ହେଲା ପୁରା ବଡି ଦେଖୁନ୍, ଗଛର ଡିଜାଇନ ଅଛେ, ଷ୍ଟାଣ୍ଡାର୍ଡ ବର୍ଡର ଅଛେ ଦେଖୁନ୍। ଷ୍ଟାଣ୍ଡାର୍ଡ ବର୍ଡର ରେ ଅଛେ। ପୁରା ବହୁତ ହି ଆପଣ ଇଟା ନା ଭାବୁନ୍ ଯେ ଷ୍ଟାଣ୍ଡାର୍ଡ ବର୍ଡର କମ୍ ରେ ମିଲୁଛେ ବୋଲି। ହଁ। ଇ ଶାଢ଼ୀ କେ ଯଦି ମୁଇଁ ଗ୍ୟାରେଣ୍ଟି ଦେଇକରି କହୁଛେ, ଇ ଶାଢ଼ୀ କେ ଯଦି ଆଇନ୍ ଦେବେ, ଷ୍ଟାଣ୍ଡାର୍ଡ ବର୍ଡର ଯେତ୍କି ରେଟ୍ ରେ ମିଲୁଛେ, ହେ ରେଟ୍ ରେ ଆଇନ୍ ଦେବେ ବେଲେ ହାରିଦେମି ଶାଢ଼ୀ। ଲେକିନ୍ ଇ ଶାଢ଼ୀ ମୁଇଁ କହୁଛେଁ, ମୁଇଁ ଯେନ୍ ରେଟ୍ କହେମି, ସେ ରେଟ୍ ରେ ଆପଣ କାହିଁ ଭିଲ୍ ନା କିଏ ଦେଇ ବି ନା ପାରନ୍। କିଏ ଦେଇ ଭିଲ୍ ନା ପାରନ୍। ଦେଖୁନ୍। ଏ ଦେଖୁନ୍। ଚ୍ୟାଲେଞ୍ଜ ଦଉଛନ୍ ପୁରା, ଓପନ ଚ୍ୟାଲେଞ୍ଜ ଦେଖୁନ୍। ଆପଣମାନେ ଦେଖୁନ୍, ଇ ଦୁକାନ ହିଁ ଆପଣମାନେ ନେଇ ପାରବେ ହୋଲସେଲ ଦାମରେ ଶାଢ଼ୀ। ଏଟା ଦେଖୁନ୍ ଆଞ୍ଚଲ। ହେଲା? ଏ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ। ଇତାର ବି ବ୍ଲାଉଜ ପିସ୍ ମାନେ ଏନ୍ତା ଆସବା, ନା ଦେଖେ ବୋଲି ଏନ୍ତା। ଏକ ସେ ବଡ଼ା ଏକ ପୁରା। ହଁ। ପୁରା ଫଟୋ ମାରଲେ ଯେ ଅନଲାଇନ ବୁକିଂ କରବା ତାକୁ ମିଳିବା, ଆଉ ପୁରା ହୋଲସେଲ ପ୍ରାଇସ୍ ବତେଇ ଦିଆହେବା, ଦେଖୁନ୍। ଇତାର ବ୍ଲାଉଜ ପିସ୍ ଦେଖୁନ୍। ନା, ଇତାର ବ୍ଲାଉଜ ପିସ୍ ରେ ୱାର୍କ ନାଇଁ ନ। ଏ ଦେଖୁନ୍, ଇତାର ବ୍ଲାଉଜ ରେ ବି ୱାର୍କ ନାଇଁ ନ, ଦେଖୁନ୍। ତାରପରେ ଦେଖମା। ତାପରେ ଏ ଦେଖୁନ୍, ଆଉ ଗୁଟେ। ଏଇଟା ଦେଖୁନ୍, ଏଇଟା ବି ଗୁଟେ ଷ୍ଟାଣ୍ଡାର୍ଡ ବର୍ଡର ଅଛେ। ଇତାର ବି ୱାର୍କ ନାଇଁ ନ। ମୁଇଁ ୱାର୍କ ଅଛେ କେଁ ବୋଲି ଭାବୁଥିଲି, ଲେକିନ୍ ୱାର୍କ ନାଇଁ ନ। ଆଉ ବଡି ଦେଖୁନ୍, ୱାର୍କ ନାଇଁ ନ। ଦେଖୁନ୍। କେତେ ବଢ଼ିଆ ଲାଗବା, ଆପଣ ମଗେଇ ପାରବେ। ଏ ଦେଖୁନ୍, ଆଉ ଗୁଟେ। ଏଟା ଆମେ ରେଟ୍ ନାଇଁ କହୁଁ, ଦେଖୁନ୍। ଏଇଟା ଦେଖୁନ୍, ଡବଲ ସପ୍ତାର ଶାଢ଼ୀ ଦେଖୁନ୍, କେନ୍ତା ଦିଶୁଛି ଦେଖୁନ୍। ଏ ଦେଖୁନ୍। ଶାଢ଼ୀରେ ଲାଇଟ୍ ଲାଗିଛି କେଁ ବଲବେ, ଯେନ୍ତା ଚମକୁଛି ଦେଖୁନ୍। ଆଞ୍ଚଲରେ ବି ଷ୍ଟାର ସପ୍ତା, ସପ୍ତାର ଡିଜାଇନ ଅଛେ। ଏ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବି ସପ୍ତାର ଡିଜାଇନ ଅଛେ। ଆଉ ବଡିରେ ଦେଖୁନ୍, କେତେ ବଢ଼ିଆ ସପ୍ତାର ଡିଜାଇନ, ଆପଣମାନେ ନେଇ ପାରବେ ସୁନ୍ଦର କଲେକ୍ସନ। ତାରପରେ ଦେଖମା, ଇତାର ଆଉ ଗୁଟେ କଲର ଅପସନ ଏଇଟା। ଏଟାର ପ୍ରାଇସ୍ ଆପଣମାନେ ଫୋନ କରିକି ଫୋନ କରିକି ପଚରାବେ। ଆପଣଙ୍କୁ ହୋଲସେଲ ପ୍ରାଇସ୍ ହୋଲସେଲ ପ୍ରାଇସ୍ କେନ୍ତା, କେନ୍ ଲେଭେଲର ଶାଢ଼ୀ ଦେଖୁନ୍ ଆପଣମାନେ, ଏଇଟା ରେମଣ୍ଡା ଗାଁ ଗୁଲଶନ ମେହେର ତାଙ୍କର ଦୁକାନ ନେଇ ପାରବେ। ଯେ ରେଟ୍ ଦଉଛନ୍, ମାର୍କେଟ ସାରା ଖୋଜି ଆସୁନ୍, ଚ୍ୟାଲେଞ୍ଜ ଦେଲା ବଲିଆ ରେଟ୍, କାହିଁ ଆପଣମାନେ ଏତ୍କି ଶସ୍ତାରେ ନାଇଁ ପାନ୍। ତାରପରେ ଦେଖମା। ଆଉ ଗୁଟେ। ଏଇଟା ରାମା ଗ୍ରୀନର ଦେଖୁନ୍, ଆଜିର ଲାଷ୍ଟ କଲେକ୍ସନ। ଦେଖୁନ୍। ଷ୍ଟାର ଧଡ଼ିରେ ଅଛେ, ଫ୍ୟାନ୍ସି ଧଡ଼ିରେ ଯିବା। ଆଉ ଗୁଟେ ସବକନୁ ଫ୍ୟାନ୍ସି ଧଡ଼ି ନୁହେଁ ଆଜ୍ଞା ଏଇଟା। ବାକି ଫ୍ୟାନ୍ସି ଧଡ଼ି ନୁହେଁ। ନୁହେଁ, ଆମର ଏଇଟା ହ୍ୟାଣ୍ଡଲୁମ୍ ଧଡ଼ି ଏଇଟା। ହଁ। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲ ହେଲା। ଏ ଦେଖୁନ୍। Blouse piece. Blouse piece. ଇନ୍ଦା ଇନ୍ଦା ପ୍ରିମିୟମ କଲେକ୍ସନ ବହୁତଟେ ଅଛି। ଆପଣମାନେ ଭିଜିଟ କରଲେ ସବୁ କଲେକ୍ସନ ଦେଖି ପାରବେ। ଦେଖୁନ୍। ଆଉ ଇ ଭିତରୁ ବି ଯଦି କେନ୍ସିଟା ପସନ୍ଦ ହେଲା, ଅନଲାଇନ ମଗେଇ ପାରବେ, ଅନଲାଇନ ମଗାବାର। ସ୍କ୍ରିନଶଟ, ହଁ, ସ୍କ୍ରିନଶଟ ନେଇ କରି ଅନଲାଇନ ହିଁ ନମ୍ବରରେ ଫଟୋ ପଠାଉନ୍, ଆଡ୍ରେସ ପେମେଣ୍ଟ ଦେଇକରି ଅଲ୍ ଓଭର ଇଣ୍ଡିଆ ଯେସି ଜାଗା। ଆଉ ଭିଲ୍ ନୂଆ ନୂଆ ଶାଢ଼ୀ ଆସବା ଆମର ଶୁକ୍ରବାର ଦିନ ରେମଣ୍ଡା ଗାଁରେ ଯେନ୍ ଆମେ ଦେଖାସୁଁ, ପ୍ରିନ୍ସ ସମ୍ବଲପୁରୀ ଚ୍ୟାନେଲରେ, ସେନୁ ଆଉ ଭିଲ୍ ନୂଆ ନୂଆ ଶାଢ଼ୀ। ନୂଆ ନୂଆ ଅପଡେଟେଡ କଲେକ୍ସନ ପାଇଯିବେ। ପାଇଯିବେ। ଆଉ ଗୁଟେ ବି ଜିନିଷ, ଯଦି ବି ଯେନ୍ ମାନେ ରେମଣ୍ଡା ଗାଁକେ ଆଉଛନ୍, ୟୁକୋ ବ୍ୟାଙ୍କ ପାଖେ ହିଁ ଦୁକାନ ଅଛେ, ନମ୍ବରରେ ତାଙ୍କର କଲ୍ କରବେ। କଲ୍ କରବେ, ଆପଣ କାହାକେ ନା ପଚରାବେ, କଲ୍ କରବେ, ଆମେ ଡାଇରେକ୍ଟ ନେଇଯିମୁ। ନେଇଯିବେ। ତ ଇ ଭିଡ଼ିଓ ଇନ ଏଣ୍ଡ କରମା, ଫିର୍ ମିଲବା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ। ଜୟ ମା ସମଲେଇ।